ତ ହେଲୋ, ହାଏ, ଜୁହାର ମୋର୍ ୟୁଟ୍ୟୁବ୍ ଫ୍ୟାମିଲି। ତ ଇଟା କେନ୍କେ ଯାଉଛନ୍ କହୁଛନ୍ କେଁ? ତ ଆସୁନ୍ ଦେଖବ, ଆମେ ଆଜି ଇଟା କେନ୍କେ ଆସିଛୁଁ ଯେ। ତ ମୁଇଁ ଆଉ ମୋର୍ ଡିୟର୍ ହବି କରି ଇଟା ବାହାରି ଯିସୁଁ। ଇଟା ଗାନ୍ଧୀ ଛକ୍ ନ କିଛି କିଛି ଘିନି ପକାଲୁଁ। ଆମର୍ ଆଡ଼ର୍ ଇନର୍ ଗାନ୍ଧୀ ଛକ୍ ନ। ତ ଇନେ ଘିନ୍ସୁଁ ଆଉ ନାସ୍ତା, ଆଉ ତାପରେ ଆମେ ବାହାରି ଯିସୁଁ ଆମର୍ ଇଟା ବଗରା ଚକାର ଶନି ମନ୍ଦିର୍ ଏ ଯେ ଶନି ମହାରାଜ୍, ଆଉ ଇଟା ତାର୍ ପାଖେ ଅଛେ ରାନୀ ବନ୍ଧ, କୁଡ଼ା ହେଇଛେ ଇଟା। ତାପରେ ଆମେ ଏଇନ ନ ଗୁପଚୁପ୍ ଟିକେ ଖାଇ ପକାସୁଁ। ଇନର୍ ଗୁପଚୁପ୍ ଖାଏଲୁଁ, ମତେ ତ ମନ୍ ନି ଲାଗୁଥିଲା, ବାକି ମାନେ ଖାଉଁ କହେଲେ ବେଲେ ଖାଇ ପକାଲି ମୁଇଁ ହେଲେ, ନାଇଁ ତ ଏତେ ମତେ ଗୁପଚୁପ୍ ପସନ୍ଦ ନି ଲାଗେ ଖାଏବାର୍ ଲାଗି। ଆଉ ଇଟା ଅଧା ବାଟେ ଗରମ୍ ତାଙ୍କେ ଖୁବ୍ ଲାଗୁଥିଲା, ଝାଉଁ ମାରଲା ଲେଖେ ବେଲେ ଇଟା ରବୁ ଟିକେ ଉଢ଼ସିଁ କହେଲେ ଏଟା ଉଢ଼ି ପକଉଛନ୍। ଆଉ ତାପରେ ଆମେ ବାହାରି ଯିସୁଁ, ଇଟା ଆମର୍ ଗାଁ ପହଞ୍ଚି ଆସ୍ଲୁନ। ଆଉ ଇଟା ଦୁହି ସାଇଡ୍ ସାଇଡ୍ ନା ପାହାଡ଼ ଅଛେ, ଆଉ ମଝାତି ରାସ୍ତା ଅଛେ, ପାହାଡ଼ କାଟିକିନା ରାସ୍ତା ବନା ହେଇଛେ। ତ ଇଟା ଏନ୍ତା କିଛି ରାସ୍ତା ଅଛେ, ସିଙ୍ଗଲ୍ ରୋଡ୍ ଏ, ଆଉ ଏନ୍ତା ପାହାଡ଼ ପର୍ବତ୍ ଇ ସବୁ ଗୁରା ଅଛେ। ଗାଁ ଥି ତ ହେନ୍ତି, ଆଘୁ ତ ଇଆଡ଼େ ଏତେ ଆନା ଜାନା ନି କରୁଥି, ବାକି ଏଖେନ୍କା ପ୍ରାୟ ଆନା ଜାନା ସମସ୍ତେ କରୁଛନ୍ ଇଆଡ଼େ। ଆଉ ଇଟା ଆମର୍ ଗାଁର ଜୋର୍ ଏ, ତ ଇନେ ପାଏନ୍ ଥିଲେ ଇନ୍କେ ବି ଗାଏ ଗାଏ ଗାଧି ଆସୁଥିଲୁ ଆମେ। ତ ଏଖେନ୍ ପାଏନ୍ ତ ନିନ, କାଣା ଇଥି ଗାଧି ହେବ? ଆଉ ଇଟା ଆମର୍ ଗାଁ ଏଖେନ୍ ଢୁକ୍ମୁ। ଆମର୍ ଗାଁର ନାଁ କମେଣ୍ଟରେ ପଚରାଲେ କହେମି, ଆମର୍ ଗାଁ ନାଁ କାଏଁ ନାଁ ଯେ। ତ ଇଟା ଆମେ ଘର୍ ପହଞ୍ଚି ଆସ୍ଲୁନ, ଆଉ ଟିକେ ମାନେ ରାସ୍ତା ଅଛେ। ଇଟା କଟ୍ଲୁ ଆମର୍ ଘରର୍ ରାସ୍ତା ଆଡ଼େ। ତ ହେନ୍ତା କିଛି ଅଛେ ରୋଡ୍ ରାସ୍ତା। ଆପଣମାନକେ ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର୍ କରିଦେବେ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଏତେ ନ। ତ ଇଟା ମୁଇଁ ଘର୍ ପହଞ୍ଚି ଆସ୍ଲି। ବାହାରେ ମୋର୍ ବୁହେନ୍, ମୋର୍ ଭାଇ, ମୋର୍ ଭାଇ ଶୁଇଛେ। କାଏ ରାତି ଲାଇନ୍ ନି ଥାଇ ପରେ ବେଲେ ଇନେ, ଏଖେନ୍ ତକ୍ ଆମେ ଆଇଲୁ ବେଲେ ତକ୍ ଲାଇନ୍ ନି ଥାଇ। ଏଇଟା ଆମର୍ ଘର୍ ଏ। ତ ଶୁଇଛେ, ଶୁଇଥିଲା ହେଟା ବାହାରେ। ଏଇଟା ଆମର୍ ବାବୁ, ମୋର୍ ଭଞ୍ଜା ଛୁଆ। ଆଇଲୁ ବେଲେ କେତେ ଖୁସ୍ ହେଇଯାଉଛେ ଇଟା। ପୁରା କେତେ ପୁରା ଚିଲ୍ଲେଇ ପକଉଥାଏ, ଏଇଟା ବଜା ବଜେଇ ପକଉଛେ ପେଟ୍କେ। ଆଉ ଇନେ କାମ୍ ଚଲୁଛେ, ନିଜର୍ ନିଜର୍ କାମ୍ କରୁଛନ୍। ମାଜା ପିଇ ପକଉଛେ, ନା, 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 କେତେ ବଦମାସି ଇଟା ପିଉଛେ ମାଜା ଖେଲି ଖେଲି କରି। ହେତେ ଦିନର୍ ବାଦ୍ ମତେ ଦେଖଲା ନା, ତ ହେଥିର୍ ଲାଗି ଖୁସ୍ ହେଇଯାଉଛେ। ତ ଏତ୍କି ନ ଆଜିର୍ ଭିଡିଓରେ।